Hello guys, welcome to my new vlog. ତ ଗାଇସ୍, ଆପଣମାନେ କେନ୍ତା ଅଛନ୍? I Hope କି ଆପଣମାନେ ଭଲ୍ ଥିବେ, ଆମେ ବି ଭଲରେ ଅଛୁଁ। କାଁ ହେଲା ବେଟା? ଆମ ନେନି ଡାକୁଛେ। ତ ଚାଲ, ଗଲା ଭିଡିଓରେ ମୁଇଁ କହିଥିନି କି ମୁଇଁ ଆମର୍ ଘର୍ ଦେଖାମି, କେନ୍ତା ଅଛେ, କେନ୍ତା ଜାଗାତେ ଅଛେ ଯେ। କାଁ ହେଲା ବେଟା? ତ ଆମ ନେନିଟା ଟାନି ଟାନି ନଉଛେ ମତେ। ଯଦି ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ, ସବସ୍କ୍ରାଇବ୍ କରବେ, କମେଣ୍ଟ କରବେ। ଚାଲ, ବ୍ୟାକ୍ କ୍ୟାମେରାରେ ଦେଖଉଛେ। ତ ଗାଇସ୍, ଦେଖ, ଏଟା ଆମର୍ ଘର୍, ଏଟା ପଛ୍ ଆଡ଼ଟା। ଆଉ ଦେଖ କେନ୍ତା ପରିସ୍ଥିତି, ଦେଖି ପାରୁଥିବେ କେନ୍ତା ଜାଗାଥି ଆମେ ଅଛୁଁ। ଜାଗା ବି ଦେଖ, ପୁରା ଚାରିଆଡ଼େ ଜଙ୍ଗଲ, ଜଙ୍ଗଲ ମଝିରେ ଆମର୍ ଘର୍। ସରକାର ଟିକେ ସାହାଯ୍ୟ କଲେ ହେଇଯାଏତା, କାଁ କରବ, ସରକାର ବି ସାହାଯ୍ୟ ନାଇଁ କରୁଛେ, ଘର୍ ବି ନାଇଁ ଦେବାର୍। ଆଉ ଦେଖ, ଆମର୍ ଘର୍ ଛାନି କେତେ ପରିସ୍ଥିତି। ଆଉ ଇଆଡ଼େ ଆମର୍ ନାନୀ ଖେଲୁଛେ। ହଁ, ଚାଲ୍, ଚାଲ୍। ହଁ। ତ ଗାଇସ୍, ଦେଖଲ ଆମର୍ ଘର୍ କେନ୍ତା ପରିସ୍ଥିତି ଅଛେ। ବୋଇଲେ ଆଜି ଦେଖେଇ ନି ପାରେ ଜହଟେ, ଦେଖୁଥିବ କେନ୍ତା ଅବସ୍ଥାରେ ଘର୍ ଅଛେ ଆମର୍। କେତେବେଲେ କାଣା ହେଇଯିବା, ଜଙ୍ଗଲର୍ କଥା କହି ନି ହୁଏ। ଭାଲୁ, ବାଘ, ହାତୀ କେତେ କାଣା ଆସିପାରବା। କାଁ କରବ, ଏନ୍ତା ପରିସ୍ଥିତିରେ ରହେବାର୍ ପଡ଼୍ସି। ତ ଗାଇସ୍, ବ୍ଲଗ୍‌ରେ ବନେଇ ରହୁନ୍। ତ ଗାଇସ୍, ଦେଖ, ଆମେ ଯାଉଛୁଁ। ହଁ, ମାନେ, ଆମ ଛେଲ୍ ପିଲା ଦୁଇଟା ଦେଖ, ଏନ ଚରୁଛନ୍। ତ ଦେଖ, ଏଟା ବାହାରେ ଏତେ ଅବସ୍ଥା, ତ ଘରେ କେନ୍ତା ଥିବା ଭିତରେ। ଆଉ ନିନିର୍ ଦିଦି ଦେଖ, ଏଟା ହଲ୍ ଫିରେ ଯାଉଛନ୍, ଦେଖି ପାରୁଥିବେ। ଆଉ ଆମେ ଏଟା ଏନ ଅଛୁ ନା ବେଟା? ହାଏ କରିଦେ। ହାଏ। ଆଉ ମୋ ନନି ହଲ୍ ଦେଖୁଛି ଖାଲି। ହଲ୍। ଠିକ୍ ଅଛି, ଠିକ୍। ଆମା ଯାଉଛି ନା। ତ ଗାଇସ୍, ଦେଖ, ଏଟା ଗୁହାଲ୍‌କେ ହଲ୍ ଯାଉଛେ ନା, ଏଟା ଗୁହାଲ୍ ଉଜୁଡ଼ି ଯାଇଛେ ଧୁକା ଲାଗି। ଆଉ ଦେଖ, ଏଟା ତା ଦିଦି ହଲ୍‌କେ ଖେଦି ନଉଛନ୍। ଏ ବେଟା, ଦେଖିପାରୁଥିବେ, ଆମର ହଲ୍ ମାନେ କେତେ ବଢ଼ିଆ ତାର୍ ସୁକେ ସୁକେ ଆଉଛି। ଆଉ ଦେଖ କେନ୍ତା ବଢ଼ିଆ ପଟେ ଆଗେ। ତ ଏବେ ଆମେ ଘରକେ ଯାଉଛୁଁ ନା, ହଲ୍ ଦେଖି ସେନୁ ଢୁକେ ଢୁକା ଦେଇକରି ଆମେ ଘରକେ ଯାଉଛୁଁ ଟା। ଏ ବେଟା। ଆଉ କାଣା କହେମି, ସନ୍ଧ୍ୟା ଟାଇମ୍‌ର ନଜାରା। ଦେଖ, ଏଇଟା ଆମର ଆମ୍ ଗଛ୍, ଆମ୍ ବଲ୍ ଦେଖ କେତେ ସୁନ୍ଦର ହେଇଛେ। ତ ଗାଇସ୍, ଘରକେ ପଲେଇ ଆସିନୁ, ଏଟା ବସିଛେଁ ଘରେ। ଆଉ ଇଆଡ଼େ ଦେଖ, ଆମେ ଚାଉଲ୍ ଲଗେଇଛେଁ ଏଟା, ଆଉ ଇଆଡ଼େ ଆମେ ବସିଛୁଁ। ଦେଖ ବେଟା। ହାଏ କରିଦେ ଗାଇସ୍ ମାନେ। ଛାଡ଼ ଦେ, ଛାଡ଼ ଦେ। କାତନ୍ ଖାଲୁ? କାତନ୍ ଖାଲୁ? ତ ଗାଇସ୍, ଚନା ଦଲି ଦୁଲା କରି ଆନିନ ବସିଛେଁ। ଆଉ ଇଆଡ଼େ ଦେଖ, ଏଇଟା ଲଗେଇ ଦେଇଛେଁ ତେଲ୍। ଆଉ ଇନ ଅଛେ ଚିଙ୍ଗ୍‌ରି, ଏଇଟା ଶୁଖୁ ବଇନା ଦେଇ ଦେଇଛେଁ। କାଏଁ ବଏଲେ ଦାଏଲ୍ ବସେଇଛେଁ, ହେଥିର୍ ଲାଗି ନି ହୁଏ ଚୁଇଲ୍ ନ। ଆଉ ହେନ ବସିଛେଁ। କି ଆପଣମାନଙ୍କୁ ମୋର ଭିଡ଼ିଓ ଭଲ୍ ଲାଗିଥିବା, ଯଦି ଭଲ୍ ଲାଗିଥିବା ପ୍ଲିଜ୍ ଲାଇକ୍ କରବେ, ଆଉ ଯେନ୍ ମାନେ ଚ୍ୟାନେଲ୍ ନୂଆ ଅଛନ୍ ସବସ୍କ୍ରାଇବ୍ କରିଦେବେ। तो मिलते हैं अगले व्लॉग में। Bye bye, Tata.